କେତେ ବଢ଼ିଆ ମାନେ ସ୍ୱାଦିଷ୍ଟ ଇଟା, ଲୁଣ ଟିକେ ମିଶେଇ ଦେଲେ ହେଲା, ଆର୍ କିଛି ଦରକାର ନାଇଁ ଲାଗେ ଇନ। ମାନେ ନା କୁଚାତିଛି। ନା କୁଚାତେ ଏଗୁଡ଼ା ମେ ଦେ। ତ ଦେଖିପାରୁଥିବେ, ଏଇଟା ଆମେ ଗାଡ଼ିରୁ ପଡ଼ିଗନୁ, ଅଳ୍ପକେ ଆମେ ଦୁର୍ଘଟଣାରୁ ବଞ୍ଚିଗନୁ। ଯେନ୍ଟା କି ପଛଆଡ଼େ ଭାଇ ମୋବାଇଲରେ କ୍ୟାମେରା ସୁଟିଂ କରୁଥିଲେ, ତ ସୁଟ୍ ହେଇଯାଇଛି। ଏ ବର୍ଷା ବି ଯିବ କି? ତ ଭାଇ ଭଉଣୀ ମାନେ ଜୁହାର, ମୁଇଁ ମାଝି ବାବୁ, ଆଉ ଗୋଟେ ମୋର ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ତ ଆଜି ମୁଇଁ ଗୋଟେ ଏନ୍ତା ଗାଁକେ ନେଇକରି ଯିବି, ଯେନ୍ ଗାଁରୁ କି ସେମାନେ ବହୁତ ଦୂର ଆସୁଛନ୍, ଲାଖପଦର ଗାଁକେ ମୁଇଁ ଆପଣଙ୍କୁ ଦେଖେଇବି। ତ ଇଟା ଇଆଡ଼େ ଦେଖ ତ ବାବୁ, ଯେନ୍ ପାହାଡ଼ ଗୋଟେ ଯେନ୍ଟା ନାଇଁ ଦିଶୁଛେ କେଁ, ମାନେ ନିୟମଗିରି ପାହାଡ଼ ହେଟା। ତ ସେ ପାଖେ ଲାଖପଦର ଅଛେ, ସେ ପାହାଡ଼ ଡେଁଲା ପରେ। ତ ଇଆଡ଼ୁ ଯଦି ଚଢ଼ମା ବେଲେ ଆମକେ ବେଶୀ ନାଇଁ, ଖାଲି ଓନ୍ଲି 5 କିଲୋମିଟର ପଡ଼ବା। ତ ସେ 5 କିଲୋମିଟର ରାସ୍ତାକେ ଦେଖନ୍ ଆମେ କେତେ ଦୂର ବୁଲମୁ। ଇଆଡ଼େ ସିଂହପୁର ପାଠଶାଳା କରି ମିନିମମ୍ ମ୍ୟାକ୍ସିମମ୍ 40 କି 42 କିଲୋମିଟର ସିଆଡ଼େ ପଡ଼ବା। ଦେଖନ୍, 5 କିଲୋମିଟର ରାସ୍ତାକେ ମାନେ ପାହାଡ଼ ଚଢ଼ି କରି ଯିବାଟା ବୋଲିକରି ରାସ୍ତା ନାଇଁ ନା। ତ ଜଙ୍ଗଲ ଭିତରେ କାଁ ଆଜିକାଲି ହାତୀ ମନ ବୁଲୁଛେ। ମଝିରେ ଗୋଟେ ଦୁଃଖର ବିଷୟ, ଆର୍ ଛୋଟିଆ ଛୁଆକେ ହାତୀ ମାରି ଦେଇଥିଲା ଆମର କୁନାଗାଡ଼ର। ତ ସେ ହାତୀ ମାନେ ଆଜିକାଲି ବୁଲୁଛେ ଜଙ୍ଗଲରେ, ତ ଇଆଡ଼ୁ ନାଇଁ ଯାଇ ହେ, ତ ଆମେ ସିଆଡ଼ୁ ଯିମା 40 କି 42 କିଲୋ। ଆମର ବାଇକ୍ ବି ସଜ ପୁରା ରେଡ଼ି ଅଛେ ଯିବା ଲାଗି। ତ ସିଆଡ଼େ ତ ନାଇଁ ଯାଏ ସେ ଗାଁ, ବାଇକ୍ ନାଇଁ ଚଢ଼େ ଇଆଡ଼ୁ, ଚାଲି କରି ଏକା ପାହାଡ଼ ଚଢ଼ି କରି ଯିବାର ପଡ଼ବା। ତ ଆମେ ଯିମୁ ଇଆଡ଼ୁ ସିଂହପୁର ହେଇକରି, କଲ୍ୟାଣ ସିଂହପୁର ପାଠଶାଳ ହେଇକିନା ସିଆଡ଼ୁ ଯିମୁ। ତ ଆପଣମାନେ ପହେଲାରୁ ଶେଷ ଯାଏଁ ଦେଖନ୍, ଆର୍ ଭିଡ଼ିଓଟି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ତ ଭାଇ ଭଉଣୀ ମାନେ, ମୁଇଁ ଯେନ୍ତା ଭାବୁଥିଲି କି 40 କି 42 କିଲୋମିଟର ହେବା, ତ ଯେନ୍ତା ମୁଇଁ କିଲୋମିଟର ଦେଖିଲି ତ ମାନେ 60 କିଲୋମିଟର ପାଖାପାଖି ପଡ଼ବା। ତ ସେନ୍ତା ସିଂହପୁରରୁ ଯେନ୍ତା ଆଗକେ ଟିକେ ବାହାରଲା ପରେ 8-10 କିଲୋମିଟର ମଝିରେ ଗୋଟେ ସେବା ଆଶ୍ରମ ଅଛେ, ଯେନ୍ଟାକି ପାଠଶାଳରେ, ସେନ ଗୋଟେ ଆମେ 10-15 ମିନିଟ୍ ଖଣ୍ଡେ ରହିସୁଁ। ତାପରେ ଫିନ୍ ସେନରୁ ଆର୍ ବାହାରି ଯେସୁଁ। ତ ଯେନ୍ ଗାଁକେ ଆମେ ଯାଉଛୁଁ ଭାଇମାନେ, ସେଟା ହଉଛେ ପୁରା ଉପାନ୍ତ ଅଞ୍ଚଳ ଏ, ମାନେ ରାୟଗଡ଼ା ଜିଲ୍ଲାରେ ଯାଉଛେ। ସେ ଗାଁ ହଉଛେ ଲାଖପଦର। ଆଉ ମାନେ ତିନିଟା ଜିଲ୍ଲାର ବର୍ଡରରେ ଅଛେ ସେଟା, ଆମର କଳାହାଣ୍ଡି, ରାୟଗଡ଼ା ଆଉ କୋରାପୁଟ, ତିନିଟା ଜିଲ୍ଲାର ବର୍ଡରରେ ଅଛେ। ତ ଏନ୍ତା ଉପାନ୍ତ ଅଞ୍ଚଳ ମାନେ ମୁଇଁ ବହୁତ ଦିନରୁ ଯିବା ଲାଗି ଇଚ୍ଛା ଥିଲା, କିନ୍ତୁ ନାଇଁ ଯାଇପାରୁଥି କାର୍ଯ୍ୟ ବ୍ୟସ୍ତତା ଭିତରେ। ତ ଆଜି ରବିବାର ଥିଲା, ତ ଏଇଟା ବାହାରି ଯାଇଛୁଁ। ଆଉ ଏଇଟା 11-12 ବର୍ଷ ହେଲା ମୁଇଁ ଯିବି ଯିବି କହୁଥିଲି, ଆଜି ଏକା ମୁଇଁ ଏଇଟା ବାହାରି ପାରିଲି। ତାପରେ ତ ଚାଲନ୍ ଆଗକେ ଯିମା। ଦେଖୁଛନ୍ ରାସ୍ତା ଯେନ୍ତା ଅଛେ, ମାନେ ଗଡାଣିଆ ଉଚା ବି ଅଛେ ଆଉ ଗଡାଣିଆ ମାନେ ବି ଅଛେ। ଦେଖୁଛନ୍, ଏଟା ମାନେ ଏଟା ଟିକେ ଟିକେ ଆମେ ଦୁର୍ଘଟଣାରୁ ଅଳ୍ପକେ ଆମେ ବର୍ତ୍ତି ଗଲୁ। ଦେଖୁଛନ୍, ପଡ଼ିଗଲୁ ଏଇଟା ବାଇକ୍ରେ ଯେ। ଯେନ୍ଟା ପଛଆଡ଼େ ଧରିଥିଲେ ମୋବାଇଲ, ସେ ଭାଇ କ୍ୟାମେରା ସୁଟ୍ କରୁଥିଲେ, ଦେଖୁଛନ୍ କ୍ୟାମେରା ବି ସୁଟ୍ ହେଇଯାଇଛେ ପଡ଼ବାଟା। ଦେଖୁଛନ୍, ଦୁଇ ଆଡ଼େ କଦଲୀ ବଗିଚା ମାନେ କରିଛନ୍, ତାଙ୍କେ ଚାଷ୍ ମାନେ ଦେଖୁଛନ୍। ତାପରେ ସେନରୁ ଆର୍ ଆଗକେ ଟିକେ ଆଇଲା ପରେ ଗାଁ ମାନେ ପାଖେ ପାଖେ ଆକ୍ଚୁଆଲି ନାଇଁ ନା, ବହୁତ ଲଙ୍ଗ୍ ଲଙ୍ଗ୍ ଡିଷ୍ଟାନ୍ସରେ ଅଛେ। ଦେଖୁଛନ୍, ଏଟା ଡାଉନ୍ ଦଉଛନ୍, ଟର୍ନିଂ କେନ୍ତା ଅଛେ ଦେଖିପାରୁଥିବେ। ଟିକେ ବ୍ରେକ୍ ଫେଲ୍ ହେଲେ ପୁରା ପାହାଡ଼ ତଲେ ପଡ଼ବେ ନା, ଆର୍ କିଛି ନାଇଁ, ରକ୍ଷା ନାଇଁ ନ ଆରୁ। ତାପରେ ଟିକେ ଆଗକେ ଗଲା ପରେ ଗୋଟେ ଗାଁ ଗୋଟେ ଦେଖା ପାଇଲୁ ଆମେ। ସେ ଗାଁ ହଉଛେ ଲମ୍ବା, ଦେଖୁଛନ୍ ବୋର୍ଡରେ ଅଛେ ଲମ୍ବା ଗାଁ। ଆଉ ସେ ଲମ୍ବା ଗାଁରୁ ତାପରେ ଆର୍ ଆଗକେ ଟିକେ ଗଲା ପରେ ଜଷ୍ଟ ଗୋଟେ ଗାଁ ଅଛେ, ସେଟା ହଉଛେ ଡଙ୍ଗାମାଟି। ଦେଖିପାରୁଥିବେ। ଆପଣମାନକେ ଯେନ୍ ମୁଇଁ ନାଇଁ କହିଥିଲି କେଁ, ଆମର ତ୍ରିଲୋଚନପୁରରୁ ବାହାରଲା ବେଲେ ଯେନ୍ଟାକେ ଆମେ ଏଇ ରାସ୍ତା ଆଡ଼େ ଦେଖ ତ, ଏଇଟା ଯେନ୍ ରାସ୍ତା ଏଇଟା ଆସିଛେ, ଏଇ ରାସ୍ତା ଯେନ୍ଟା ଆସିଛେ ଏଇଟା ହଉଛେ ଯେନ୍ ତ୍ରିଲୋଚନପୁର ତାଳିଝୋଡ଼ା ଆଡ଼ୁ ଆଏବା ଏଇ ରାସ୍ତା। ଇଆଡ଼ୁ ଆଇଥିଲେ ଆମେ କେବଳ 5 କିଲୋମିଟରରେ, 6 କିଲୋମିଟର ଦେଇକି ଇଆଡ଼େ ଆସିଥିତୁ। ଦେଖନ୍, ଆମେ ଇଆଡ଼େ ଏଲୁ, ସିଆଡ଼େ ଦେଖି ଦିଅନ ସେ ରାସ୍ତା। ଇଆଡ଼େ ଦେଖ, ତାପରେ ଦେଖନ୍ କେତେ ଦୂର ଆମେ ବୁଲି କରି ଏଲୁ। ଇଆଡ଼େ ଯିମା ସେ ଲାଖପଦର। ଏଟା ଯେ ସିଧା ରାସ୍ତା ଇଆଡ଼ୁ ଆଏବାଟା, ଯେନ୍ଟା ରାସ୍ତା ସିଆଡ଼େ ଟିକେ ଦୂର ଅଛେ ନା, ଏଟା ପିଚୁ ରାସ୍ତା, ନାଇଁ ନା, ଆଗକେ ସିଆଡ଼େ ପାହାଡ଼ ଅଛେ, ପାହାଡ଼ ଡେଇଁ କରି ଆଏବାଟା। ଏଟା ଆମେ ଲାଖପଦର ରାସ୍ତା ଦେଖନ୍, ଇଆଡ଼ୁ ଏନୁ। ଏବେ ଲାଖପଦର ଭିତରେ ପହଞ୍ଚମା। ଦେଖନ୍, ଆମର ଗାଡ଼ି ଅଛେ ସେନ। ତ ଯିମା ଏବେ ସେ ଗାଁକେ ଯିମା। ତ ଭାଇ ଭଉଣୀ ମାନେ ଦେଖିପାରୁଥିବେ, ସେ ଗାଁକେ ଆମେ ପୁରା ପହଞ୍ଚି ଗଲୁ। ଦେଖୁଛନ୍, ଦେଖିପାରୁଥିବେ, ଏଟା ଆମର ବିର୍ସା ମୁଣ୍ଡା ଆଉ ତାଙ୍କର ଯେନ୍ ତାଙ୍କର ସଂଗ୍ରାମୀ ମାନର ତାଙ୍କର ପ୍ରତିମୂର୍ତ୍ତି ତିଆରି କରି ତ ଲାଖପଦର। ତ ଭାଇ ଭଉଣୀ ମାନେ ଦେଖିପାରୁଥିବେ, ଆମେ ଫାଇନାଲି ଶେଷରେ ପହଞ୍ଚି ଯାଇଛୁ ସେ ଲାଖପଦର ଗାଁକେ। ଦେଖୁଛନ୍, ଲେଖା ହେଇଛେ ଲାଖପଦର ଗାଁ। ଆର୍ ସେନ ଦେଖୁଛନ୍, ତାଙ୍କ ଆମର ବିର୍ସା ମୁଣ୍ଡା, ଆମର ପୂର୍ବ ପୁରୁଷ ଆମର ମୂର୍ତ୍ତି ସେନ ତିଆରି କରାହେଇଛେ। ଦେଖୁଛନ୍, ସେନ ବଢ଼ିଆ ଜିନିଷ ଗୋଟେ ଇନ କରାହେଇଛେ, ଦେଖୁଛନ୍ ସେଟା। ଆଉ ଇଆଡ଼େ ଟିକେ ଦେଖନ୍ତୁ ସେ ଗାଁକେ। ଦେଖୁଛନ୍ ସେ ଗାଁ ଏଟା ମାନେ। ତ ଚାଲନ୍, ସେନର୍ ଲୋକ୍ ମାନେ ସାଙ୍ଗେ, ସେ ଭଉଣୀ ମା ମାନେ ସାଙ୍ଗେ ଟିକେ କଥା ହେମା। ତ ଯେନ୍ତା ସେ ଗାଁକେ ପହଞ୍ଚିସୁଁ, ଦେଖସୁଁ ତ ଖାଲି ଛୁଆମାନେ ଏକା ଅଛନ୍ ଏ ଗାଁରେ, କେନ୍ସି ବଡ଼ ଲୋକ୍ ଦେଖବାକେ ନାଇଁ ମିଲଲା। ଯେନ୍ଟା କି ଏ ସମିଆ ହଉଛେ ତାଙ୍କର୍ ଚାଷବାସ ସମିଆ ଏ, ଯେନ୍ଟା କି ଡଙ୍ଗର ପାହାଡ଼ରେ ଲଗେଇଛନ୍ ଝୁଡୁଙ୍ଗ, କାନ୍ଦୁଲ, ମାଣ୍ଡିଆ, କସଲା, ଯେନ୍ଟା ଲଗେଇଛନ୍ ସେଟା ମାନେ ତାଙ୍କେ ଅମଲ ସମିଆ ଏ। ତ ସେଟା ଆସିକରି ଆଣିକରି ଯେନ୍ ତାଙ୍କର୍ ବିକ୍ରି ବଟା କରବେ ଆର୍ ନିଜର୍ ଖାଇବା ଲାଗି ରଖବେ, ସେଥିର୍ଲାଗି ସମସ୍ତେ ଡଙ୍ଗର ପାହାଡ଼ରେ ଏକା ଅଛନ୍। ଦେଖୁଛନ୍, ପ୍ରତ୍ୟେକ ଘରେ କବାଟ ମାନେ ଦିଆ ହେଇଛେ। ପୁରା ଗାଁ ସୁନସାନ୍ ଲାଗୁଛେ, ଦେଖି ପାରୁଥିବେ। ତ ସେନ ଆମେ ଟିକେ ଯାହା ହେଲେ ବି ଗୋଟେ 3-4 ଘଣ୍ଟା ୱେଟ୍ କର୍ମା ତାଙ୍କର୍ ଆଏବା ଲାଗି। ତ ଗୁଟେ ଘରେ ଏକା ଥିସନ୍, ଦେଖୁଛନ୍, ଆମର୍ ଭଉଣୀ ଗୁଟେ ଆର୍ ତାଙ୍କର୍ ମା, ମା ଝିଅ ଦୁଇ ଜଣ ଅଛନ୍ ଇନ। ତ ତାଙ୍କର୍ ସାଙ୍ଗେ ଯିମା, ତାଙ୍କର୍ ସୁଖ ଦୁଃଖ ଟିକେ କଥା ହେମା ଆଉ ବୁଝମା। ଏଟା ସେଇଟା ଦେଖୁନ୍ ଏଟା। ଏଟା 1 ଟଙ୍କା। ହେଁ? କେତେ ଟଙ୍କା? ଓ, ର ଟଙ୍କା କାକି? 10 ଟଙ୍କା ତ କି 10 କେଜି। ଓହୋ। ଭଉଣୀ ଗୋଟେ ତାଙ୍କେ ଏଇଟା ସାଇଜ୍ କରୁଛନ୍, ଆଉ ମା ଅଛନ୍ ଯେ ଦେଖୁଛନ୍, ଏଟା ପତ୍ରକେ ଏଟା ସାଇଜ୍ କରିକିନା ଏଟା ଦେଖୁନ୍, ଗୋଟେ ପେଣା କହିଲେ ଟଙ୍କା ଗୋଟେ ଦେଖ, 1 ଟଙ୍କା ଦେଖ, ଏତେ କମ୍ରେ ଦେଖୁଛନ୍, ଏତେ କମ୍ରେ ତାଙ୍କେ ବିକ୍ରି କରିକିନା କେନ୍ତା ଆର୍ ଚଲବେ ଦେଖୁନ୍। ଆଜିକାଲି କେତେ ଖର୍ଚ୍ଚ, ମାନେ ବସ୍ରେ କି ହଉ କି ଅଟୋରେ, ଗାଡ଼ିରେ ଗୋଟେ କଲେ, ସେ ଗାଡ଼ି ବାଲା ମାନେ 50-60 ନେଇ ଯାଉଛନ୍, 100 ଟଙ୍କା ବି ନେଇ ଯାଉଛନ୍, 8-10 କିଲୋମିଟରକେ ବି। ଆମର ଏ ଉପାନ୍ତ ଅଞ୍ଚଳରେ ଏଇ ପ୍ରକାର ପରିସ୍ଥିତି ସୃଷ୍ଟି ହଉଛି। ଗାଡ଼ି ଘୋଡ଼ାରେ ତାଙ୍କର ପଇସା ଯିବା ଆସବା ଖର୍ଚ୍ଚ ଏକା ନାଇଁ ବାହାରିବା ତାଙ୍କେ। ଯିବା ଆସବା ଯେନ୍ ଗାଡ଼ିରେ କରୁଛନ୍, ତାଙ୍କର ଖର୍ଚ୍ଚ ଏକା ନାଇଁ ବାହାରବାର। ଦେଖୁନ୍, ପତ୍ର ଗୁଡ଼ା ସେମାନେ ତୋଲି ଆନୁଛନ୍, ବିକ୍ରି କରୁଛନ୍। ଦେଖୁନ୍, ଗୋଟେ 1 ଟଙ୍କା, ମାତ୍ର 1 ଟଙ୍କା। ଦେଖୁଛନ୍, ଏଇ ପେଣ୍ଡା କେତେ ପେଣ୍ଡା କରି କରି ନେବେ ଆର୍ କେତେ ଟଙ୍କା କରବେ ଆର୍ ତାଙ୍କେ ଚଲବେ। ଏତେ ଅସୁବିଧାରେ ତାଙ୍କେ ଚଲୁଛନ୍, ଦେଖୁଛନ୍, ଏତେ କଷ୍ଟରେ। ନିୟମଗିରି ଯାତ୍ରା ଯାଇଥିଲ କି ଏ ବର୍ଷ? ବୁଢ଼ୀ ମା, ନା କୁଚା ତିଚି। ମତେ ଆସଲି ସକାଳରୁ ବାହାରିଛେଁ, ବେଶୀ ଭୋକ୍ ହେଲା, ତ ଆଜି ମୁଇଁ ଖାଇ ଦଉଛେଁ ଭଉଣୀ ଘରେ। ଏକ ନମ୍ବର, ବହୁତ ବଢ଼ିଆ। ଏଟା କେତେ ବଢ଼ିଆ ଜିନିଷ ଭାଇମାନେ। ଦେଖୁଛନ୍ ମାଣ୍ଡିଆ, ଯେନ୍ଟା କି ଗଭର୍ନମେଣ୍ଟ ସରକାର ସ୍କୁଲ ମନରେ ବି ଏବେ ମାଣ୍ଡିଆ ଦଉଛେ, ଦେଖୁଛନ୍ ମାଣ୍ଡିଆ ଲଡୁ, ଦେଖୁଛନ୍। ସେ ମାଣ୍ଡିଆରେ ଆରକା ବୋଲିକରି ଚାଉଲ ଗୋଟେ ଅଛେ, ଛୋଟ ଯେନ୍ଟା, ଛୋଟ ଛୋଟ ଦାନା ଚାଉଲର, ଯେନ୍ଟା କାଙ୍ଗୁ କସଲା ଆରକା, ସେଇଟା ଏନ ମିଶା ହେଇଛେ। ତ ଆପଣମାନେ କିଏ କିଏ ଏନ୍ତା ମାଣ୍ଡିଆ ଚାଉଲ ପିଇଛନ୍, କମେଣ୍ଟ କରନ୍ ଆଉ ଜଣାନ୍। ଦେଖୁଛନ୍ କେତେ ବଢ଼ିଆ ମାନେ ସ୍ୱାଦିଷ୍ଟ ଇଟା, ଲୁଣ ଟିକେ ମିଶେଇ ଦେଲେ ହେଲା, ଆର୍ କିଛି ଦରକାର ନାଇଁ ଲାଗେ ଇନ। ମାନେ ଦେହ ଲାଗି ବି ଭଲ୍, ନିଜର ପେଟ୍ ଲାଗି ବି ଭଲ୍। ଇଦିଆ ନାରା? ଆମରଡ଼ି। ଆମରଡ଼ି। ଓଡ଼ିଆରେ କାଣା କହିବେ ଏଟାକେ? ଜୟ, ଜୟ, ଓଡ଼ିଆରେ କାଣା କହିବେ କି ଏଟାକେ? ଏଟା କେତେ ଟଙ୍କା ଦେଲ ଏଟା? କେତେ ଟଙ୍କାରେ ବିକସନ୍ ଏ? ଆଗୁ କେତେ 80 ଟଙ୍କା ଥିଲା ପୁଣି ଭାଇନା। ହଁ, ହଁ। ଏବେ ପରେ ଆସ୍ତେ ଆସ୍ତେ କମି ଯାଉଛି ନାଇଁ କି? ଆଗୁ ଥିଲା ପୁଣି 5ରେ ସେ, ଏବେ କେତେ 50 ଟଙ୍କା। ଇଟା ବୋଇଲେ ନେଇଯିବ। ତ ଭାଇ ଭଉଣୀମାନେ, ସେ ଗାଁରେ ଆମେ ଗୋଟେ 4-5 ଘଣ୍ଟା ରହିସୁଁ, ତାପରେ ସେନରୁ ଆମେ ବାହାରି ଯାଇସୁଁ ଆମ ନିଜ ନିଜର ଘରକେ। ତ ଯେନ୍ତାକି ସନ୍ଧ୍ୟା ହେଇ ଆସୁଥିସି ନା, ତ ବେଶୀ ଅନ୍ଧାର ପଦେ ରହିଲେ ଆର୍ ସେନରୁ ନାଇଁ ଆସି ହୁଏ, ତ ଆମେ ବାହାରି ଯାଇସୁଁ। ତ ଆପଣମାନେ ଯେ ଯେ ବି ଯଦି ଫେସବୁକ୍ରେ ଦେଖୁଛନ୍ ବେଲେ ମୋର୍ ପେଜ୍କେ ଟିକେ ଫଲୋ କରିଦିଅନ୍, ଆଉ ୟୁଟ୍ୟୁବ୍ରେ ଦେଖୁଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍, ଯାହାକି ଆଗକେ ଏନ୍ତା ଭିଡ଼ିଓ ମାନେ ଆପଣମାନେ ଦେଖିପାରବେ।